ଦେଖି ଆଇଥିଲୁ, ଆଉ ହାତୀ ଢୁକି ଯାଇଛନ୍। ଜଲ୍ଦି ଜଲ୍ଦି ଆସ। ବଢ଼ିଆ ବଢ଼ିଆ ଆଇଛନ୍ ରେ ବୁଆ। ଲେଣ୍ଟି ଖେଲବା ବହୁତ ଇଚ୍ଛା ଥିଲା, ମେଲା ମେଲା କିନ୍ଦରୁଛେ ଏଇଟା। କାଲି ଖେଲମା, କାଲି ଫେର୍ ଆଇମି। ଡାକିଥିଲି ଯେ ସବୁ ପଲେଇ ଆଇଲେ। ହାତେ କିଛି ନାଇନ। ହେଲୋ, ହାଏ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସବୁ? ଆଶା କରୁଛେଁ ସବୁ ଭଲସେ ଥିବ, ଯିଏ ଯେନ ଥିବ, ଯେନ୍ତା ଥିବ, ବହୁତ ବହୁତ ଭଲସେ ଥିବ। ସକାଳୁ ସକାଳୁ ମୁଇଁ ଏଇଟା ଛାତ ଉପରେ ଅଛେଁ, ମୋର୍ ପାରାମାନକୁ ଖାଇବାର୍ ଲାଗି ଦେଇ ଯାଇଥିଲି। ଆଉ ଟାଇଟଲ୍, ଥମ୍ବନେଲ୍ ଆଉ ଇଣ୍ଟ୍ରୋ ଦେଖି ସବୁ ଜାନି ଯାଇଥିବ ଭିଡ଼ିଓଟା କାଏଁଥିର୍ ଲାଗି ହଉଛେ ଯେ। ତ ଆଜି ଆମେ ଯିମା ଯାତ୍ରା ଦେଖି। ତ ସକାଳୁ ସକାଳୁ ମୁଇଁ ଆସଲି ଏମାନକୁ ଖାଇବାର୍ ଲାଗି ଦେବାର୍ ଲାଗି। ମୋର୍ ହାତେ କିଛି ନାଇନ, ଫିର୍ ବି ମୋର୍ ପାସ୍କେ ଆଇଛନ୍। ଆ, ଆ, ଆ। ଇ ଯେତ୍କି ବି ଅଛନ୍ ସବୁ ମୋର୍ ହାତ ଖାଏସନ୍। ଏଇଟା ତାଙ୍କର ସେଟଅପ୍ ଅଛେ। ଆର୍ ଏମାନଙ୍କର ବି ଚାଲାନ୍ ଅଛେ, ମାନେ ମୋର୍ ପେଡ୍ ଚାଲାନ୍ଟେ ଅଛେ, ମୁଇଁ କଣ୍ଟିନ୍ୟୁ ନାଇଁ କରବାର୍ ହେତି। ଆଉ ମୋର୍ ଇ ଭିଡ଼ିଓର ଲିଙ୍କରେ, ସରି, ଇ ଭିଡ଼ିଓର ଡିସ୍କ୍ରିପ୍ସନ୍ରେ ମୁଇଁ ଲିଙ୍କ୍ ଦେଇଦେମି, ଦେଖିନେବ ଯାଇକରି। ଆଉ ସବେ ତ କାଲି ଭିଡ଼ିଓକେ ଦେଖିଥିବ, ଆମେ ଦୀପାବଲି ହେନ୍ତା ହିସାବେ ମନାଲୁ। ତ ଯେନ୍ ଯେନ୍ ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥିବ, ପାଖେ ଥିବା ବେଲ୍ ଆଇକନ୍କେ ଅଲ୍ରେ ପ୍ରେସ୍ କରିଦେବ, ତ ମୋର୍ ନୂଆ ନୂଆ ଭିଡ଼ିଓ ଅପଲୋଡ଼ ହେଲେ ଆପଣଙ୍କ ନୋଟିଫିକେସନ୍ ଯିବା। ତ Q&A video next ଆନମି ବୋଲି ଭାବୁଛେ। ତ ଇ ଭିଡ଼ିଓରେ ଏତେ ସାରା, ଏତେ ସାରା, ଏତେ ସାରା କ୍ୱେଶ୍ଚନ୍ ପଚରାଇ ଦିଅ ଯେ କିନି, ନେକ୍ସଟ ଯେନ୍ ଭିଡ଼ିଓ ବନାମି, ସବକର୍ କ୍ୱେଶ୍ଚନ୍ର ଆନ୍ସର୍ ଦେମି, ହେଲା। ଆଉ ଡେଲି ଅପଡ଼େଟ୍ ମୁଇଁ ରହେମି, ଯାଣା ବି ହଉ, କିଛି ନା କିଛି ଟପିକ୍କେ ନେଇକରି ବ୍ଲଗ୍ ଆସ୍ବା। ବାକି ତୁମମାନଙ୍କର ସପୋର୍ଟ ଦରକାର, ହେଲା। ଚାଲ ଭିଡ଼ିଓକେ ଷ୍ଟାର୍ଟ କରମା। ଇଟା ମୋର୍ କମ୍ପାନୀ ଏ, ଇ କମ୍ପାନୀର ଏମ୍ପ୍ଲୟ ଭି ମୁଇଁ ଏ, ଓନର୍ ଭି ମୁଇଁ ଏ। ଆସିକି ଦେଖ, କଭର କରିକି ଗଲା, ମୁଣ୍ଡ ମୁଣ୍ଡ ଗଲା, କଂସାରୀପଡ଼ା ଧରିକି ଗଲା, ଘୁଚାପଡ଼ା ତ ଗଲେଣି ଆମର। 6 hours later. ପଲେଇ ଆଇଛୁଁ ଘରେ ମୋବାଇଲ୍ ନେଇକି। ମୋର୍ ମାମୁର୍ ଲାଗି ମୋବାଇଲ୍ ଘିନବାର୍ ଲାଗି। ଭଲ୍ ଭଲ୍ ମୋବାଇଲ୍ ଗୁଟେ ଦେଖ। କାଣା ଅଛି ଏଟା? ଏଟା ବି 4/64 ଆସବା, 11,500। ଏଟା ବି 4/64 ନାଇଁ କି? ଏଟା 4/128 ଆସବା। 4/128। ତୁଇ 11 ରଖିଛୁ କେଁ ମାମୁ? ହଁ? ବୋଲେ ମୋର୍ ହିସାବେ ଏଇଟା ଗୋଟେ ନେଇଯା। ମେହେର ମୋବାଇଲ, ଖଦାଲପଡ଼ା। ଗ୍ଲାସ୍ ଗାର୍ଡ଼ 20 ଟଙ୍କା। ମୋବାଇଲ କିଣନ୍ତୁ, ଟ୍ରଲି ବ୍ୟାଗ୍ ଫ୍ରି ପାଆନ୍ତୁ। ଦେଖୁଛୁ କି ନି, କେନ୍ତା ଭଲ୍ ଅଛେ। ରିଏଲମି ଆଏ। ରେଡମି କି ରିଏଲମି ଏ? ରେଡମି ନାଇଁ? ମସ୍ତ ଅଛେ ମାମୁ, ବୁଝିଲୁ କି ନି? ବଜେଟ୍ ଜାନିକରି ଠିକ୍ ଅଛେ। ଆରାମସେ ଖିଚ୍ କାଚ୍ ଖଚ୍ କାଚ୍ ଖଚ୍ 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 ଗେମ୍ ଖେଲିଦେବୁ, ବୁଝିଲୁ କି ନି? 16,000, ବୁଝିଲୁ ମାମୁ? ଆମର ଔକାତର ବାହାରେ ଏଇଟା। ଏଇଟା ଆମର ଔକାତ ବଜେଟ୍ରେ ରହୁଛେ, ନେଇ ଯାଉଁ, ଘରେ ଗଲେ ହେଲୋ ଗାଇସ୍ କର୍ମା, ସରିଗଲା କଥା। ଫାଇନାଲ୍ ହେଲା ଏଇ ମୋବାଇଲ୍ ନାଇଁ କେଁ? ରିସିପ୍ଟ କାଟ ହୋ ଦାଦା, ଘିଚି ଘିଚି ଦିଅ, ହେଁ? ଇଏ ବୁଆ। 2000 years. 8:30 ହେଇଗଲାନ, ଆଉ ମୁଇଁ ବାହାରିଲିନ ଯାତ୍ରା ଦେଖି ଯିବାର୍ ଲାଗି। ଥଣ୍ଡା ବି ଟିକେ ଟିକେ ଲାଗୁଛେ। ଆର୍ ଆମର୍ ପଡ଼ାରେ କେହି ନାଇଁନ ବୋଲେ ଆମେ ତିନିଟା ହିଁ ଯାଉଛୁଁ। ବାକି ଲୋକ୍ କାଲି ଦେଖି ଯିବେ ପରେ। ଚାଲ ଦେଖମା କାଣା କାଣା ଆସିଛେ ଆର୍ କେନ୍ତା ହିସାବେ ଯାତ୍ରା ହଉଛେ ଯେ। ए, गाड़ी स्टार्ट कर। नहीं, नहीं, नहीं। ए, ये तो सब गुंडा लोग हैं रे, भाग रे। ପୁରାପୁରି ବେକାର ହେଇଗଲା। ଆମେ ଯାତ୍ରା ଟାଇମ୍ ଟେବୁଲ୍ ନାଇଁ ଜାନଲୁ ଯେ ଯାତ୍ରା ସରିଲା ପରେ ହିଁ ଯାଉଛୁ। ସବ୍ ଦେଖିକିରି ପଲେଇ ଗଲେନ। ଆମେ କାଣା ଦେଖିଲୁ ଯେ କିଏ ଜାନେ। ବାହାରେ କିଏ ନାଇନ, ଭିତରେ ବହୁତ ଅଛନ୍ ବୋଲ ତ। ବାକି ଟିକେ ଆଗରୁ ଆଇଥିଲେ କିନି ଆହୁରି ବହୁତ, ବହୁତ, ବହୁତ ଜୋର ଭିଡ଼। ଏଟା ତ ପହଲା ଦିନ, ଆହୁରି 3 ଦିନ, 4 ଦିନ ହେବା। ବାପରେ ବାପ, ଏଟା ଅପେରା ବି ହେବା। ଇଆଡ଼େ କଂସ ଦରବାର। ଏଟା ଏଇ ମେନ୍ ଜାଗା, ଗିରି ଗୋବର୍ଦ୍ଧନ ପୂଜା ଇନ ହଉଛେ। ଯେ ଟିକେ ଆଗରୁ ଆଇଥିଲେ ନା ଆହୁରି ବହୁତ ଜୋର ଭିଡ଼ ହେଇଥିଲା। କଣ କହିଲ ପିତା? ଅପୁତ୍ର, ହସ୍ତବନ୍ଧନ ପଡ଼ି ରହିଅଛି ଭଉଣୀ ଦେବକୀ ଏବଂ ସୁଦେବ ନନ୍ଦନ ବସୁଦେବଙ୍କର। ହଁ ପୁତ୍ର, ହସ୍ତବନ୍ଧନ ଭିଡ଼େଇ। ଖାଲି ଖାଲି, ଚାହିଁ ଦେଖବ ଖାଲି ଖାଲି। ହେଥିର୍ ଲାଗି କହୁଥିଲି 6 ବଜେନୁ ଯାଉଁ ରେ ଦେଖମା ବୋଲି। ତମେ ମାନେ ତ 8 ବଜେ ଯାଉଁ, 8 ବଜେ ଯାଉଁ। ଆରେ ହେଠି ଖେଲ ଇନ, କିଏ ନାଇଁ ନ। ପଲଉ ପଲଉ ପଲେଇ ଆଇଲି ତ, ବାକି ଯାତ୍ରା ଖାଲି ଖାଲି ଲାଗୁଛେ। ଆଗରୁ ଟିକେ ଆଇଥିଲେ ଦେଖି ହେଇଯିତା। ଲେହେଟି ଖେଲବା ବହୁତ ଇଚ୍ଛା ଥିଲା, ମେଲା ମେଲା କିରୁଛେ ଏଇଟା। କାଲି ଖେଲମା, କାଲି ଫେର୍ ଆଇମି। ଉପସ୍ଥିତ ରହିଛନ୍ତି ଝୁମୁକୁଝୁମା ନୃତ୍ୟ କଳା ପରିଷଦ ସିଂହେଶ୍ୱାରୀ। A few moments later. ଆସ, ଜଲଦି ଆସ, ଏ। ଭାବି ନା ଥାଇ ମା କସମ, ଆମେ ଦେଖି ଆଇଥିଲୁ, ଆଉ ହାତୀ ଢୁକି ଆଇଛନ୍। ଜଲଦି, ଜଲଦି ଆସ। ବଢ଼ା ବଢ଼ା ଆଇଛନ୍ ରେ ବୁଆ। ଜୀବନ ପଲାବାର ବେଲ୍ ନାଇଁ। ଯେତେ ଜଲଦି ପାରମା ଘରକେ ପହଞ୍ଚିଲେ ଯାଇକରି। ଆର୍ ଦେଖି ନା। ବାପରେ ବାପ। ବମ୍ ବୁମା ଫାଟୁଛେ। କଥା କାଣା କି, ଟିକେ ଆଗରୁ ଆମେ ଯାଇଥିଲୁ ଆଡ଼େ, ହାତୀ ପଲେଇ ଆଇଥିଲେ। ବୋଇଲେ ସେନୁ ତ ପଲେଇ ଆଇଲୁ ଯେନ୍ତା ସେନ୍ତା ହେଇକରି, ଭଗବାନଙ୍କର ସେଟା ଥିଲା, ପଲେଇ ତ ଆଇଲୁ। ବାକି ଖାଇବାର୍ ଲାଗି ନାଇଁ ପାଇଲୁ ଯେ ବାସି ତିଆସିଟା ଖାଉଛୁ ଭାଇ। ପୁରା ଥଣ୍ଡା ଅଛେ। ଚାଲିଛେ। ଯଦି ଆପଣଙ୍କୁ ଭିଡ଼ିଓ ଟିକେ ବି ପସନ୍ଦ ଲାଗଲା, ପ୍ଲିଜ୍ ଲାଇକ୍ ସବସ୍କ୍ରାଇବ୍ କରିବା ଭୁଲବେ ନାଇଁ। ଆମର ନେକ୍ସଟ ବ୍ଲଗ୍‌ରେ। ତବ ତକ ଟାଟା, ବାଏ ବାଏ, ଜୟ ମା ସମଲେଇ। ପ୍ରଭୁ। ସୁଟିଂ କର୍ମା, ଦେଖାବା ନେକ୍ସଟ ବ୍ଲଗ୍‌ରେ, ଓକେ? ଦେବକୀ! ବସୁଦେବ! ଜନ୍ମ ହୋଇଛି ଦେବକୀର ଅଷ୍ଟମ ଗର୍ଭର ସନ୍ତାନ। ଦେ! ଦେ ଦେବକୀ, ଦେ ତୋର ଅଷ୍ଟମ ଗର୍ଭର ସନ୍ତାନ। ମୋ ସନ୍ତାନକୁ ତୁମ ହସ୍ତରେ ଅର୍ପଣ କରିପାରିବି ନାହିଁ, ଭ୍ରାତା। କାହିଁକି ଦେବକୀ? ଘରକୁ ଚାଲ। ବହୁତ ଯାତ୍ରା ଦେଖିଲ, ବହୁତ, ବହୁତ। ତ ସରିଗଲା ଆମର ଯାତ୍ରା ଦେଖା। କିଛି ତ ଏନ୍ତା ଖାସ୍ ନାଇଁ ଥାଇ ଆଜି, କାଏଁଯେ ଲେଟ୍ରେ ପହଞ୍ଚିଲୁ। ବାକି କାଲି ଜଲ୍ଦି ଆସ୍ମୁ। ଆଉ ଜଲ୍ଦି ଆସ୍ଲେ ତ ଜନା ପଡ଼ବା, ଭଲସେ ଦେଖମା। ବାକି ବହୁତ ଜୋର ଭିଡ଼ ହେସନ୍, ଆମେ ଟିକେ ଟାଇମ୍ ଲେଟ୍ରେ ପଲେଇ ଆଇଲୁ ଆଉ। ତ ଚାଲ, କାଲି ଦେଖାମା।